Hello friend, good morning. ବର୍ତ୍ତମାନ ଆମେ ଘରେ ଅଛେ। ଆଜି ଦେଖୁଛ, ଆଜି ମୁଇଁ ଚା ଚି ପିଇକରି କାହିଁ ଯିମି, କେନ ବାହାରିମି ମୁଇଁ, ଦେଖାମି। ଆର୍ ବ୍ଲଗ୍‌ରେ କଣ୍ଟିନ୍ୟୁ ରହିବ, ମୁଇଁ ଆଗକେ ଦେଖାମି କାହିଁ ଯିବି, କାଣା କର୍ମା। ଦେଖୁଛ ତ, ଏଇଟା କାଣା? ଏଇଟା ଭୁଜା। ଇ ଭୁଜା ହେଲା, ଏବେ ଖାଇବି ଚା ସାଙ୍ଗେ, ସାଦାଟା, ସାଦାଟା। ଆଜି ହେଲା ନାସ୍ତା ଭୁଜା ସାଙ୍ଗେ। ଆର୍ କିଛି ନାଇଁ ଆଜି, ଖାଲି ଭୁଜା ବନା ହେଇଛେ ଖାଇବାର୍ ଲାଗି ନାସ୍ତା। କିଛି ତ ନାଇଁ ଆନବାର୍, ନାଇଁ ବନା ହେଇରା ଆଜି। ଆମେ ଯିମୁ ଏବେ ଖେତ୍‌କେ। ଖେତ୍‌କେ ଯିବାର୍ ଲାଗି ଦେଖ, ଏଠି ଧାନ୍ ନାଇଁ, ଖତ୍ ନି ମାରସନ୍ କେନ୍, ହେଲେ ମାରୁଛନ୍ ଏବେ, ହେଲେ ମାରବାର୍ ଅଛେ ଆଗି। ଏବେ ଗାଁଟା ଫିରା ହଉଛେ, ମୁଇଁ ଦେଖାମି ଗାଇସ୍। ଦେଖୁଛ? ଇଟା ହେଲା DAP ଢାଲଲେ ନା, ଇଟା ପକେଟ୍ ଅଛେ ଫେର୍। ଘାଟିମୁ ଆର୍ ମାରମୁ। ଆମର୍ ଧାନ୍ ନେ ଫେର୍ ବି ଆଗେ ମାରା ହେଇଥିଲା, ଏବେ ଆଉ ଗୋଟେ ଥର ମାରବାର୍ ପଡୁଛେ, ଆର୍ ଫେର୍ ମାରମୁ ମଝିରେ, ଏଇଟା ମଝିରେ ଏଇଟା ମାରବାର୍ ପଡୁଛେ। ଦେଖ ଗାଇସ୍, କେନ୍ତା ଲାଲ୍ ଦିଶୁଛେ ପୁରା। ଏଇଟା ହେଲା ପଟାସ୍ ଯେ ନେଇକେ, ପକେଟ୍ ବାଲା ଏଇଟା। ଆରେ ପକେଟ୍ ଅଛି ଯେ, ଆମେ ଢାଲୁ। ଏଇଟା ଦେଖ, କଲାଟା ଲାଲଟା ଏଇଟା, ଆର୍ ପଟାସ୍, ଆର୍ ଏଇଟା ଲାଲ୍, ଆର୍ ଗୋଟେ ଚା ପତି, ଗୋଟେ ଚିନି, ଗୋଟେ ମଟର ଚନା ଡାଲା ହବା। ଧାନ୍ ଏଇଟା ମିଶେଇ କରି। ଏଇଟା ବମ୍ବେ ଲଡୁ। ଏଇଟା ବମ୍ବେ ଲଡୁ ଏଇଟା। ମୁଇଁ ଏଇଟା ଯେନ୍ଟା ଘରନ ଏଇଟା ମୁଇଁ ଆଇନି ନ, ଆଇନି ବୋଲେ ଖତ ଧରି କରି ମୁଇଁ ଆସ୍‌ନି ନା, ଦେଖୁଛ। ସାଇକେଲରେ ଏଇଟା ଯେନ୍ଟା ଅଛି, ଏଇଟା ମୁଇଁ ସାଇକେଲରେ ଆନିକରି ଆସିଛେ। ଖେତ୍‌କେ ନେବାର୍ ଅଛି। ଇଥାନ୍ ସାଇକେଲରୁ ଇ ପାଖ ଆନ୍‌ନି, ୟାର୍ ଇଥାନ୍ ବୁଇ କରି ନେବାର୍ ପଡ଼ବା ମକେ। ଆଉ ଦେଖ, ଆଜି ଭିଉ ଜମିନ୍‌ର, ଖେତ୍ ଖଲାର୍ ଭିଉ ଗୁଟେ ଭଲ୍ ଲାଗ୍‌ସି ଦେଖବାର୍ ଲାଗି, ଗୁଟେ ନଜର ଆଡ଼େ ବି ଭଲ୍ ଲାଗୁଛେ ଗାଇସ୍। ଆଉ ବର୍ଷା ବି ଆଜି ହେବାର୍ କଥା, ଫିର୍ ବି ମୌସମ୍ ଅଛି ବାଦଲ ଏନ୍ତା। ଦେଖ, ବନ୍ଧ ଗୁଟେ ଚହଲା ଗୁଟେ ଅଛି, ଚହଲାରେ ପୁରା ଫୁଲ୍ ପାଣି। ଯେନ୍ତା ପାଏନ୍ ଆସୁଛେ ଦେଖ, ପୁରା ଫୁଲ୍ ଅଛି ଦେଖବାର୍ ଲାଗି ଗାଇସ୍। ଆଜି ବାଦଲ ମୌସମ୍ ପୁରା ସବୁ ଆଡ଼କେ ଚାରି କୋନ୍‌କେ ପୁରା ଏନ୍ତା। ଦେଖ ଗାଇସ୍, ଏଇଟା ହେଲା କାନ୍ଦୁଲ ମାନେ ଏଇଟା ବୁନିଛନ୍। କେନ୍ତା ଭଲ୍ ହେଇଛେ। ହିର୍ ମାନେ ଏଇଟା ଯେନ୍ଟା ହିର୍ ମାନେ ବନେଇ କରି ନେଇ ଏଇଟା କାନ୍ଦୁଲ ମାନେ ଦେଇଛନ୍। ଏଇଟା ଆମରଟା ନାଇଁ ସେ, ଏଇଟା ମୋର୍ ମାମା ଘରଟା ଗୁଟେ। ମୁଇଁ ଦେଖାମି, ଇଆଡ଼ରୁ ଏନ୍ତା ଯିବି ଏକା ଯେ, ମୁଇଁ ଦେଖାମି ଆମର୍ ଖେତ୍ର ଧାନ୍ ଚଉଲ୍ ମାନେ କେନ୍ତା ହେଇଛେ, ଧାନ୍ ମାନେ ବର୍ଷେକର ଖାନା କେନ୍ତା ହେଇଛେ ଦେଖ। ଖତୁ ଖୁତା ଦେଲେ ଝାଜୁରା ଘିଚିଲେ ଏକା ଭଲ୍ ହେବା ବର୍ଷେକର ଖାନା। ମେହନତ୍ କଲେ ଏକା ମେହନତ୍ ହେବା, ନି ହେଲେ ତ ନି ହୁଏ। ଯେତେ ଆଗେ ମେହନତ୍ କରିଥିବ ବୋଇଲେ ପଛ୍ ବାହାରିବା ହେତ୍କି ଭାଇ। ନାଇଁ, ନାଇଁ ହୁଏ। ମୁଇଁ ଏମିତି ବି ଭଲ ଲାଗି ରହ, ମୁଇଁ ଦେଖୁଛେ ଆଗକେ। ବୁଝଛ ଗାଇସ୍, ଆଉ ପିଲା ଆସଲେ ଆର୍ ଦେଖ, ବୁଇ କରି ନଉଛନ୍। ମୁଇଁ ସାଇକେଲରେ ଆନିଥିନି, ସେ ବୁଇ କରି ନଉଛନ୍। ଦେଖୁଛ? ଆମେ ସରଲି କରି ସରଲୁଛେ, ବୋଲ ଭାସୁଛେ। ଏଇଟା ପାଣି, ଏଇଟା ଦେଖୁଛ, କେନ୍ତା ପାଏନ୍ ଅଛି ଗାଇସ୍। ହୁଡ଼ା ମାନେ ଟେକି ଦେଇଛନ୍ ଯେ ପୁରା କେତେ ବଢ଼ିଆ ହେଇଛେ। ଗାଇସ୍, ଏଇଟା ପହଞ୍ଚି ଯାଏସୁଁ ଆମର୍ ଖେତ୍‌କେ। ଆଉ ଖେତ୍ର ନଜରା କେନ୍ତା ଦିଶୁଛେ ଭାଇ, ଦେଖ, ଖତରନାକ କି ଖତରନାକ ଦିଶୁଛେ। ଆର୍ ମୌସମ୍ କେନ୍ତା ଅଛି, ବଢ଼ିଆ ଅଛି। ଏଇଟା ଯେନ୍ଟା ଦେଖ, ଆଜିର ମୌସମ୍ ଠିକ୍ ଅଛେ। ଆଉ ବର୍ଷା ହେବା ସମ୍ଭାବନା ତ ଅଛେ ବଲନୁ, ଏନ୍ତା ପାଗ୍ ବି ଅଛେ। ଇଟା ଦେଖ, ସେମାନେ ଡାଲଲେ, ସେମାନେ ଇଟା ମୁଇଁ ଜିତଲେ ସିନା ବଏଲା, ଇଟା ମକେ ଦେଲା, ମୁଇଁ ଆରମ୍ଭ କଲି। ଯେନ୍ତି ମୁଇଁ ଧାନ୍‌ରେ ଝିଟୁଛେଁ କାଁ ବେଲେ, ଆଉ ଧାନ୍ ଆକ୍ଚୁଆଲି ଧାନ୍‌ରେ ଯେତ୍କି ଖତ ଖୁତା ଖଣ୍ଡେ ନାଇଁ ଦେବ, କିଛି କିଛି ସାର୍ ବନ୍ଧ ଗୁଟେ ନାଇଁ ଦେବ ବୋଇଲେ ବି ଧାନ୍ ବି ନାଇଁ ହେଇପାରେ। ଆଗ ଯେନ୍ଟା ନାଇଁ ଦଉଥିଲେ, ଏବେ ନାଇଁ ଦେଲେ ଚାଷ୍ ବି ନାଇଁ ହେବାର୍ ନା, ହେଥିର୍ ଲାଗି ଦେବାକେ ପଡୁଛେ। ଯେନ୍ତା ଏଟା ମୁଇଁ ଦଉଛେ ତିନ୍ ଚାର୍ ପ୍ରକାର ଖତ ଆନି ଏଟା ମାରୁଛେ। ଆର୍ ଆଜିକାଲି ନି ଦେଲେ ବି ଖତ ଖୁତା କଣା ବି ଧାନ୍ ବି। ୟୁଟ୍ୟୁବ୍‌ରେ ଦେଖୁଛ ବୋଲେ ଦେଖିକରି ତମେ ସବସ୍କ୍ରାଇବ୍ ନି କରିଦବ ବୋଲେ ହେବା କେଁ? ସବସ୍କ୍ରାଇବ୍ ଟିକେ ଜଲ୍ଦି କରିଦିଅନ ତମେ ମାନେ।